କହିଥିଲି ନା ପାର୍ଟ 2ରେ ଦେଖାମି ଆମେ କାଇଁ ଯାଉଛୁ ବୋଲିକିନା। ତ ଏଇଟା ଖୁବ୍ ଲେଟ୍ ହେଇଯାଇଥିଲା ନା ଆମେ ବାହାରିଲା ବେଲକେ, ମିମିର ପାପା ଖୁବ୍ ଲେଟ୍ରେ ଆସଲେ। ତ ଏଇଟା ଆମେ 7:30, 8 ବାଜି ଯାଇଥିଲା ନା ବାହାରିଲା ବେଲକେ ହିଁ। ଆମକେ ଯିବାର ଅଛେ ଖୁବ୍ ଦୂର୍ ଟିକେ। ତ ଚାଲୁନ୍, ମିମି ତ ଖାଇ ପିଇକିନା ଶୁଇ ବି ପଡ଼ିଥିଲା, ଏବେ ଉଠଲା, ତାପରେ ଏଇଟା ଆସଲା। ତ ଆମେ ଏବେ ବାହାରିଲୁ, ଆରୁ କେତେ ଟାଇମ୍ ପରେ ପହଞ୍ଚିବୁ, ସେ ପହଞ୍ଚିଲା ପରେ ଦେଖାମି ସେନେ କାଣା କାଣା ହଉଛେ। ଷ୍ଟେ ଟ୍ୟୁନ୍। ଦେଖୁନ୍, ଏଇଟା ଆମେ ପହଞ୍ଚି ଗଲୁ, ଗେଟ୍ କେତେ ସୁନ୍ଦର ସଜା ହେଇଛେ। ତ ଏଇଟା ଆମେ ଦିଦି ଘର ସାଙ୍ଗେ ମିଶିକିନା ଗଲୁ। ତ ଏଇଟା ମିମି ତାର୍ ଦିଦିକେ ଯେନ୍ତା ଦେଖଲା, ତ ହାତ ଧରି ଦେଇଛେ, ଦିଦି ସାଙ୍ଗେ ଯିବା ନା ଏବେ ଚାଲି ଚାଲିକିନା ଉତରି ଦେଲା। ଆରୁ ଏଇଟା ଦିଦି ଘରେ ଆଉ ଆମ ଘରେ ମିଶିକିନା ହିଁ ଗଲୁ। ଆମେ ତ ପୁରା ଖୁବ୍ ଲେଟ୍‌କେ ଯାଇଥିଲୁ, ତ ଗାଡ଼ି ପାର୍କିଂ ମାନେ ରଖବାକେ ଖୁବ୍ ଦୂର୍ ହିଁ ମାନେ ଯାଇଥିଲେ, ତ ଆମେ ଏଇଟା ଗେଟ୍‌ରେ ଛିଡ଼ା ହେଇଥିଲୁ ସବୁ ମିଶିକିନା ଯିବୁ ବୋଲିକିରି। ଆମେ ଗଲା ବେଲକେ ତ ଖୁବ୍ ପୁରା ସବୁ ଆସି ସାରିଥିଲେ ନା, ଖୁବ୍ ଲେଟ୍ ହେଇଯାଇଥିଲା। ଏଇଟା ମୋର୍ ହିଲ୍ ଆରୁ ମୁଇଁ ଚାଲି ନି ପାରବାର୍ ଠିକ୍ ସେ ମିମିକେ ଧରିକିନା। ତ ମିମି, ଚାଲୁନ୍ ଦେଖବେ ଭିତରେ କାହା କାହା ସାଙ୍ଗେ ଆମେ ଭେଟ୍ ପଡୁଛୁ। ସବୁ ତ ରିଲେଟିଭ୍ ମାନେ ଥିବେ ଆମର୍। ଦେଖୁନ୍, ଏଇଟା ମିମି କେତେ ସୁନ୍ଦର ତ ଦିଦି ସାଙ୍ଗେ ଚାଲୁଛେ ପୁରା। ତ ଦିଦିକେ ଦେଖିଲେ ଆରୁ ପାଇ ନି ହୁଏ ନା, ନି ତ ଏବେ ପାଇ କର ବଲତା, ଆରୁ ମୁଇଁ ତାକେ ଧରିକିନା ଚାଲତି, କେନେ ପଡ଼ି ପୁଡ଼ା ଯାଇଥିତି ହିଲ୍ ପିନ୍ଧିଛେ ଯେ। ଇଟା ଭଲ୍ ହେଲା, ତାର୍ ଦିଦିକେ ଦେଖିଲେ ତ ଦିଦି ସାଙ୍ଗେ ଏବେ ଚାଲବା ନା। ଦେଖୁନ୍, ଏଇଟା କେତେ ସୁନ୍ଦରରେ ଡେକୋର କରାହେଇଛେ। ଏଇଟା ଦୁଇ ଲୋକର କପଲ୍ସର ଫଟୋ ମାନେ ଇନେ ଶୋ କରୁଛେ, କେତେ ବଢ଼ିଆ ଦିଶୁଛତ୍। ତ ଆମେ ଏଇଟା ଆସିଥିଲୁ ନର୍ଲା। ନର୍ଲା ମୋର୍ ଭିଡ଼ିଓ ଯଦି କିଏ ଦେଖୁଛନ୍, ଆସିଥିବେ ନର୍ଲା ସେଦିନ ଭୋଜି ଖାଏ ବୋଲିକିନା, ତାହେଲେ କମେଣ୍ଟରେ କହିବେ ଆମେ ବି ଯାଇଥିଲୁ ବୋଲିକିନା। ଆମେ ତ ଆମର ବହୁତ ସାରା ରିଲେଟିଭ୍ ମାନକେ ଦିନେ ତ ସବକେ ନାଇଁ ଭେଟି ହୁଏ, ଏନ୍ତା ଭୋଜି ପାତିକେ ଗଲେ ହିଁ ସବକେ ଭେଟି ହେସି, ତ ବହୁତ ବଢ଼ିଆ ଲାଗ୍ସି। ତ ଆମେ ବି ସବକର୍ ସାଙ୍ଗେ ଭେଟଲୁ, ତ ବହୁତ ଖୁସ୍ ଲାଗଲା। ଏଇଟା ଗୋଟେ ମୋର୍ ଜେଠାସନ୍, ଆମେ ଏବେ ଦେଖୁନ୍, ଯିଏ କି ମୋର୍ ଭିଡ଼ିଓ ସବୁବେଲେ ଦେଖସନ୍ ଆର୍ କମେଣ୍ଟ କରସନ୍, ତ ଏଇଟା କହୁଥିଲେ ବହୁତ ବଢ଼ିଆ ଲାଗ୍ସି ବୋଲି। ତ ଏନ୍ତା ଏନକରେଜ୍ କଲେ ବହୁତ ବଢ଼ିଆ ଲାଗ୍ସି। ତ ଏଇଟା ଦେଖୁନ୍, ମୋର୍ ଭୋଜି ଥାଲି ପଲେଇ ଆସଲା। ଖାନା ତ ବହୁତ ବଢ଼ିଆ ଥିଲା। ଆମେ ଷ୍ଟାର୍ଟର ଆଇଟମ୍ ତ ସବୁ ଫିନିଶ୍ ହେଇଯାଇଥିଲା ନା, ଖୁବ୍ ଲେଟ୍‌କେ ଯାଇଥିଲୁ ବୋଲିକିନା। ତ ଏଇଟା ଆମେ ବସିକିନା ଖୋଲା ଆକାଶ ତଲେ ମୋର୍ ଡିନର୍‌କେ ଏନ୍ଜୟ କରୁଛେଁ ଏଇଟା ଭିଡ଼ିଓ ଦେଖି ଦେଖିକିନା। ଏଇଟା ତାର ପ୍ରି ୱେଡ଼ିଂ ସବୁ ଚାଲିଥିଲା। ଆରୁ ଫଟୋ କାଢ଼ି ଯିମୁ ବୋଲୁ ଷ୍ଟେଜ୍‌କେ, ଷ୍ଟେଜ୍ ତ ଏତେ ଭିଡ଼ ଥିଲା ଯେ ନାଇଁ ନା, 1 ଘଣ୍ଟା ଜଗଲୁ, ତାପରେ ବି ଜାଗା ନାଇଁ ମିଲଲା। ଆଉ ସେମାନଙ୍କର କପଲ୍ସ ଫଟୋସୁଟ୍ ବି ଚାଲିଥିଲା, ଲେଟ୍ ହେଇଯାଇଥିଲା। ତ ଦେଖୁନ୍, ଷ୍ଟେଜ୍ କେତେ ସୁନ୍ଦର ହେଇଛେ, ଆରୁ ଦୁଇଟା କପଲ୍ସ ବି ବହୁତ ହି କ୍ୟୁଟ୍ ଦେଖାଯାଉଥିଲେ। ସେମାନକେ କଂଗ୍ରାଚୁଲେସନ୍ସ କହିଦଉନ୍ ଆର୍ ମୋର୍ ଭିଡ଼ିଓକେ ଏନ୍ଜୟ କରୁନ୍।